Hello everyone, welcome to our channel Maths Beginning. ଆମେ ଡିସ୍କସନ୍ କରୁଥିନା ଆପଣମାନଙ୍କର OAV exam 2026ରେ ଯେନ୍ ଆସିଥିଲା ମ୍ୟାଥ୍ ସବଜେକ୍ଟର। ତ ଚାଲୁନ୍ ଆମେ ପହଲା କ୍ୱେଶ୍ଚନ୍ ଆରମ୍ଭ କର୍ମା। ଦେଖୁନ୍, ଗୁଟେ ଆୟତାକାର କାଗଜ ଫର୍ଦ୍ଦର ଦୈର୍ଘ୍ୟ 7 ସେମି ଦେଇଛେ ଆଉ ପ୍ରସ୍ଥ ଦେଇଛେ 5 ସେମି। ତ ଏଥିରୁ ଯଦି ଆମେ 2 ସେଣ୍ଟିମିଟର ଦୈର୍ଘ୍ୟ ବିଶିଷ୍ଟ କେତୋଟି ବର୍ଗାକାର କାଗଜ ଖଣ୍ଡ କଟା ଯାଇ ପାରିବ ବୋଲଛେ। ଦେଖୁନ୍, ଗୁଟେ ଏନେ ଭାବିନୁ ଏଟା ଗୁଟେ ଆୟତ ଚିତ୍ରଟେ ଦେଇଛେ ଏନ୍ତା କରି। ଆପଣମାନେ ଜାଣିଛନ୍ ଏଟା କହେସନ୍ ଦୈର୍ଘ୍ୟ। ଦୈର୍ଘ୍ୟଟା କେତେ ସେଣ୍ଟିମିଟର ଦେଇଛେ? 7 ସେଣ୍ଟିମିଟର। ଆଉ ପ୍ରସ୍ଥ ଦେଇଛେ 5 ସେଣ୍ଟିମିଟର। ତ ଆମକେ କାଣା କରବାର ଅଛେ ଇନେ? ଆମକେ କରବାର ଅଛେ ଯେ କେତୋଟି ବର୍ଗାକାର କାଗଜ ଖଣ୍ଡ ଆମେ କାଟି ପାରମା, ଆର୍ ସେଟା କେତେ ସେମି ବିଶିଷ୍ଟ? 2 ସେମି। ବୋଇଲେ ଯେନ୍ ଆମେ ବର୍ଗ ଚିତ୍ର କାଟମା, ସେଟା 2-2 ସେମି ଲେଖାନ୍ ହେବାର କଥା। ସେ ବର୍ଗ ଚିତ୍ର ଆମେ କାଟମା। କେନ୍ନୁ କାଟମା? ଇ ଯେନ୍ କାଗଜ ଖଣ୍ଡଟା ଆମକେ ଦେଇଛେ। ବୋଇଲେ ଭାବି ନୁନ୍ ଏନ୍ତା କରି ମୁଇଁ ଏଇଟା 2 ସେମି ଏନ୍ତା କରି କାଟତି, ବୋଇଲେ ଗୁଟେ ଏଇଟା କାଗଜ ଖଣ୍ଡ କାଟତି, ଏଇଟା କେତେ ସେଣ୍ଟିମିଟର ହେତା? 2 ସେଣ୍ଟିମିଟର ହେତା। ଯେ ଆମେ କେନ୍ତା କରି ଜାନମା? ଆମେ କାଁ ଗୁଟେ ଗୁଟେ କରି ରଖମା କେଁ ଏନ୍ତା କରି ଏଟାକେ ଆର୍ କର୍ମା? ନାଇଁ, ବିଲକୁଲ ନାଇଁ। ଆମେ କାଁ କର୍ମା? ପହଲା ଇ ଆୟତାକାର କାଗଜ କ୍ଷେତ୍ରର କ୍ଷେତ୍ରଫଳ ବାହାର କରିଦେମା। ଇ ଭିତରଟାକେ କହେସନ୍ କ୍ଷେତ୍ରଫଳ। ଆର୍ ଆୟତାକାର କ୍ଷେତ୍ରର କ୍ଷେତ୍ରଫଳ ସୂତ୍ର କାଣା? ଦୈର୍ଘ୍ୟ ଗୁଣନ ପ୍ରସ୍ଥ ହେସି। ତ ଆମେ ବାହାର କରିଦେମା 7 ଗୁଣନ 5। ଏଟା ଦୈର୍ଘ୍ୟ ହେ, ଏଟା ପ୍ରସ୍ଥ ହେ। 7 ପଞ୍ଚା 35 ବର୍ଗ ସେମି। ବୁଝିପାରିଲେ? ଏଟା କାହାରଟା? ଆୟତ ଚିତ୍ରର। ଆୟତ ଚିତ୍ରର ଏଟା ଆମେ କାଣା ବାହାର କରିଦେନା? କ୍ଷେତ୍ରଫଳ ବାହାର କରିଦେନା। କେତେ? 35 ବର୍ଗ ସେମି। ତ ଏଇ ଯେନ୍ 35 ବର୍ଗ ସେମି ରହେଲା, ଇ 35 ବର୍ଗ ସେମି ଯେନ୍ ରହେଲା, ଇଥିରେ ଆମେ କେତେଟା ବର୍ଗ ଚିତ୍ର କାଟି ପାରମା? ବୋଇଲେ ଯେନ୍ 2-2 ସେଣ୍ଟିମିଟର ବାଲା ବର୍ଗ ଚିତ୍ର କେତେଟା ଆମେ ଏନ୍ତା ବାହାର କରି ପାରମା? ଇନୁ ଏନ୍ତା କାଟତେ ଲାଗନା, ଆମେ ଏନ୍ତା କାଟତେ ଲାଗନା, ବୋଇଲେ ପୁରା ସମ୍ପୂର୍ଣ୍ଣ ରୂପେ ସମାପ୍ତ ହେଇଯିବା, କିମ୍ବା କିଛି ଅଲଗୁଛେ ବୋଇଲେ ବି ଅଲଗି ପାରେ। ତ ଦେଖମା ଯେ ଇହାଦେ ଆମେ କାଁ କର୍ମା, ଇ ବର୍ଗ ଚିତ୍ରର ଯେନ୍ 2 ସେଣ୍ଟିମିଟର ବିଶିଷ୍ଟ ଇତାର କ୍ଷେତ୍ରଫଳ ବାହାର କର୍ମା। କ୍ଷେତ୍ରଫଳ ବୋଇଲେ ଇତାର ଭିତରଟା କ୍ଷେତ୍ରଫଳ। ତ ଇତାର କାଣା ହେସି? ବାହୁ ଗୁଣନ ବାହୁ ହେସି। ଇଟା ତ ଆପଣମାନେ ଜାଣିଛନ୍ ଯେ ବର୍ଗ ଚିତ୍ରର ପ୍ରତ୍ୟେକ ବାହୁ ସମାନ। ତ ବାହୁ ଗୁଣନ ବାହୁ ହେଇଗଲେ କାଣା ହେବା? 2 ଦୁଣେ 4। ତ ଇଟା କାଣା ହେବା? 4 ବର୍ଗ ସେମି ହେଇଯିବା। ଦେଖୁନ୍, ତ ଆପଣମାନେ କାଁ କରବେ, ଇଥିରେ ଟୋଟାଲ ହେଲା ଇତାର କ୍ଷେତ୍ରଫଳ 35 ବର୍ଗ ସେମି, ଆଉ ଇତାର କ୍ଷେତ୍ରଫଳ ଟୋଟାଲ ହେଲା 4 ବର୍ଗ ସେମି। ତ ଆମେ କେତେଟା କାଟି ପାରମା ଇତାନୁ ଦେଖମା, 4 ଥିନ୍ ହରଣ କରିଦେମା। ବୁଝିପାରିଲେ? 4 ଥିନ୍ ହରଣ କରିଦେମା। ତ ଇଟା କେତେ ଥର ଯିବା ଦେଖୁନ୍ ତ, 4 ଅଷ୍ଟା 32, 4 ନୁଆ 36। ଯଦି 36 ବର୍ଗ ସେମି ଥିତା ଆର୍ ତଲେ ଇଟା 4 ଥିତା ବୋଇଲେ 4 ନୁଆ 36, ନଅଟା ଆମେ ବର୍ଗ ଚିତ୍ର ଇତାନୁ କାଢ଼ି ପାରତା। କିନ୍ତୁ ଇଟା 36 ତ ନିସେ, ସେଥିର୍ଲାଗି କେତେଟା ହେବା? 4 ଅଷ୍ଟା 32। ବୋଇଲେ ଖାଲି ଆମେ କେତେଟା ବର୍ଗ ଚିତ୍ର ଇନୁ କାଢ଼ି ପାରମା? ଆଠଟା ନ କାଢ଼ି ପାରମା। ଯଦି 36 ହେଇଥିଲା ନଅଟା କାଢ଼ି ପାରଥିତା, କିନ୍ତୁ ଇଟା ତ 35 ହେ, ସେଥିର୍ଲାଗି ଆମେ ଆଠଟା ନ କାଢ଼ି ପାରମା, ଆଉ ବାକି କିଛି ନା କିଛି ଅଂଶ ବଞ୍ଚିଯିବା। ସେଥିର୍ଲାଗି ଆମକେ ଯେତେଟା କହିଛେ ସେଟା ଆମେ କର୍ମା। ତ ଅପସନ୍ ଏ ହେଇଯିବା ଆମର ଆନ୍ସର, ଖାଲି ଆଠଟା କାଢ଼ି ପାରମା। 24ର ସମସ୍ତ ଗୁଣନୀୟକ ମାନଙ୍କର ସମଷ୍ଟି କେତେ ବୋଲିଛେ। ଦେଖୁନ୍, ଯେନ୍ 24ର ସବୁ ଗୁଣନୀୟକ ବାହାର କର୍ମା, ଆଉ ସେ ଗୁଣନୀୟକ ମାନଙ୍କର ସମଷ୍ଟି କେତେ ହେଇପାରବା ଦେଖମା। ତ ଗୁଣନୀୟକ ବୋଇଲେ କାଣା? ଯେନ୍ ସଂଖ୍ୟା ବି ବାହାରବେ ସେଟା ଇଟାକେ ସମ୍ପୂର୍ଣ୍ଣ ରୂପେ ବିଭାଜ୍ୟ କରବେ, ଆଉ ଏକ ସଂଖ୍ୟାଟା ସମସ୍ତଙ୍କୁ, ସବୁ ସଂଖ୍ୟାକେ ସେ ବିଭାଜ୍ୟ କରସି। ତ ଦେଖୁନ୍, 1 ହେଇଗଲା, 2 ତାକେ ବିଭାଜ୍ୟ କରବା, 4 2 6, 3 ବି ବିଭାଜ୍ୟ କରବା, ବିଲକୁଲ କରବା, 4 6 24, 5 ନି କରେ, 6 କରବା। 7ରେ ଦେଖମା ବେଲେ 7 4 28 ହେଇଯାଏସି, 7 ତିରି 21 ହେଇଯାଏସି, ନି ହେଇପାରେ। ତାପରେ ଯଦି 8 ଦେଖମା, 8 ତିରି 24 ହେଇଯାଏସି, 9 ନି ହୁଏ, 10 ନି ହୁଏ, 11 ନି ହୁଏ, 12 ହେବା, 12 ଦୁଣେ 24 ହେଇଯାଏସି। 13, 14, 15, 16 କିଛି ନି ହୁଏ, ଡାଇରେକ୍ଟ ଲାଷ୍ଟକେ ତାପରେ ନିଜେ 24 ହେବା, ଯେହେତୁ ନିଜେ ବି ଗୁଟେ ଗୁଟେ ନିଜର ଗୁଣନୀୟକ ହେସନ୍। ତ ଆମକେ କାଁ ବୋଲଛେ, ଯେନ୍ ଗୁଣନୀୟକ ବାହାର କରନା, ସବକର ସମଷ୍ଟି କରବାର ଅଛେ, ବୋଇଲେ ସବକେ ପ୍ଲସ୍ କରବାର ଅଛେ, ଯୋଗ କର୍ମା। ତ ଚାଲୁନ୍ ଆମେ ଯୋଗ ଆରମ୍ଭ କର୍ମା। ଦେଖୁନ୍, ଆମେ ଯୋଗ କେନ୍ତା କର୍ମା? ଯଦି ଇଟାକେ ମୁଇଁ ମିଶାମି, କେତେ ହେବା ଇନେ? 20 ହେଇଯିବା। ଇଟାକେ ମିଶେଇ ଦେମି ବୋଇଲେ 10, ଇଟା ବୋଇଲେ 30 ହେଇଗଲା। 30 ଥିନ୍ ଆମେ ଯଦି 20 ମିଶେଇ ଦେମା ବୋଇଲେ ହେଇଯିବା 50 ଆର୍ 4 54। 54 ଥିନ୍ ଯଦି 3 ମିଶେଇ ଦେମା ବୋଇଲେ 57। 57 ଥିନ୍ ଆମେ 3 ମିଶେଇ ଦେମା ବୋଇଲେ ହେଇଯିବା ଆମର 60। ତ ଆନ୍ସର ଆମର B ରେ ଅଛେ। କେଉଁ କ୍ଷୁଦ୍ରତମ ସଂଖ୍ୟାକୁ 12, 16, 20 ଦ୍ୱାରା ଭାଗ କଲେ ପ୍ରତ୍ୟେକ କ୍ଷେତ୍ରରେ ଭାଗଶେଷ 2 ରହିବ ବୋଲଛି। ତାହେଲେ କେନ୍ କ୍ଷୁଦ୍ରତମ ସଂଖ୍ୟାକେ ଯଦି ଆମେ 12 ଦ୍ୱାରା, 16 ଦ୍ୱାରା ଆଉ 20 ଦ୍ୱାରା ଭାଗ କର୍ମା, ବୋଇଲେ ବିଭାଜ୍ୟ କର୍ମା, ବୋଇଲେ ଭାଗଶେଷ ସବୁବେଲେ 2ଟା ରହେବା ବୋଲଛି। ତ ତ ଦେଖୁନ୍, ଇଟାକେ ଆମେ କାଁ କର୍ମା? ଆମେ ଲସାଗୁ ଦ୍ୱାରା କର୍ମା। ଦେଖୁନ୍, 12, 16 ଆଉ 20ର ଇମାନଙ୍କର କାଁ କର୍ମା? ଆମେ ଲସାଗୁ ବାହାର କର୍ମା। ଆମେ କାଁ କର୍ମା? ଲସାଗୁଟା ବାହାର କର୍ମା। ତ ଆପଣମାନେ ଜାନିଛନ୍ ଲସାଗୁ ବାହାର କରବାରଟା, ବାହାର କରବେ ଏନ୍ତା କରି। ଯଦି ମୁଇଁ ଇଟାକେ 4ରେ କାଟମି, 4 ତିରି 12, 4 ଚାଉ 16, 4 ପଞ୍ଚା 20। ଆଉ ନି କଟେନୁ ବୋଇଲେ ଡାଇରେକ୍ଟ ଗୁଣନ କରିନୁ। 4 ତିରି 12, 5 ଚାଉ 20, 20 ଆଉ 12, 12 ଦୁଣେ 24 ବୋଇଲେ 240 ହେଇଯିବା ଆମର କାଣା? ଲସାଗୁ। ତ 240 ହେଇଗଲା ଆମର ଲସାଗୁ। ଇ 240ଟାକେ ତ 12 ଦ୍ୱାରା ବିଭାଜ୍ୟ କଲେ ବି ହେବା, ଯେହେତୁ ଇଟା ଲସାଗୁ ହେ ତାର, ତ ସେଥିର୍ଲାଗି 12 ଦ୍ୱାରା ବିଭାଜ୍ୟ କଲେ 0 ହେଇଯିବା, 16 ଦ୍ୱାରା ବିଭାଜ୍ୟ କଲେ ବି 0 ହେଇଯିବା ଭାଗଶେଷ, 20 ଦ୍ୱାରା ବିଭାଜ୍ୟ କଲେ ଭାଗଶେଷ 0 ହେଇଯିବା। ଆମକେ କାଁ କରବା ଯେ ପ୍ରତ୍ୟେକ କ୍ଷେତ୍ରରେ ଦେଖୁନ୍, ପ୍ରତ୍ୟେକ କ୍ଷେତ୍ରରେ ଯାହାର ଭାଗ କରବେ 12, 16, 20 ଦ୍ୱାରା, ବୋଇଲେ ଭାଗଶେଷ 2 ରହୁଥିବାର କଥା। ତ ଇ ଭାଗଶେଷକେ କାଁ କରବେ ଆପଣମାନେ? ଯୋଗ କରିଦେବେ। ତ 200 ଯେନ୍ 42 ହେଇଗଲା, ଇଟା ହେଇଯିବା ଆମର ଆନ୍ସର, ଯେନ୍ଟା କି ଇଟାକେ ଯଦି ଭାଗ କରବେ 12 ଦ୍ୱାରା, 16 ଦ୍ୱାରା, 20 ଦ୍ୱାରା, ବୋଇଲେ ପ୍ରତ୍ୟେକ କ୍ଷେତ୍ରରେ 2 ଏକା ସବୁବେଲେ ଭାଗଶେଷ ରହେବା। ତ ଅପସନ୍ ଡି ହେଇଯିବା ଆମର ଆନ୍ସର। 8ର 1/4, ଦେଖୁନ୍, 8ର 1/4, 8ର 1/4, 8ର 3/4, 8ର 3/4 ବୋଇଲେ 3 ବିଭକ୍ତ 4 ଠାରୁ କେତେ କମ୍ ବା ବେଶୀ ବୋଲିଛେ। ଦେଖୁନ୍, ଅପସନ୍ଟା ଦେଖୁନ୍, ଆପଣମାନକେ ଧ୍ୟାନ ଦଉଥିବେ। ତ ଦେଖୁନ୍, ଇନେ 4 ଦୁଣେ 8। ତ ପହଲାରେ ଇଟା ଆମେ ବାହାର କରନା, 8ର 1/4 କେତେ? 2। 8ର 3/4, 4 ଦୁଣେ 8 ବୋଇଲେ 3 ଦୁଣେ 6, ଇଟା ବାହାରଲା 6। ତ ଇନେ ଦେଖୁନ୍, ଆପଣମାନେ କମ୍ପାରିଜନ କେନୁ କରବାର ଅଛେ, ଇନେ ଆପଣମାନେ ଧ୍ୟାନ ଦେବେ, ନାଇଁ ତ ଗୁନ୍ଦଲି ଯିବେ। 8ର 1/4 8ର 3/4 ଠାରୁ କେତେ କମ୍, ବୋଇଲେ ଇତା ଠାନୁ କମ୍ପାରିଜନ, ଇତା ଠାନୁ ତୁଳନା କରବେ। ତ ଇଟା କେତେ ବାହାରଲା? 6। ଇତାନି 6 ନୁ ଯଦି 2 କେ ଯିବାର ଅଛେ ବୋଇଲେ କାଁ କରବେ? 6 ରୁ 2 ନିକେ ଯିବାର ଅଛେ ବୋଇଲେ ମାଇନସ୍ 4 କରବାର ପଡ଼ବା। 6 ରୁ 4 କାଟବେ ବୋଇଲେ ସିନା 2 ପାଇବେ। ତ ମାଇନସ୍ କରୁଛନ୍ ବୋଇଲେ କାଣା କରୁଛନ୍? ମାଇନସ୍, ମାଇନସ୍ ବୋଇଲେ କମଉଛନ୍ ଆପଣମାନେ। ତ ଅପସନ୍ ଏ ହେଇଯିବା ଆମର ଆନ୍ସର। ଏକ ଅଫିସରେ ଦୈନିକ 10 AM ରୁ 4 PM ପର୍ଯ୍ୟନ୍ତ ଖୋଲା ରହେ। ମାନେ ଗୁଟେ ଅଫିସଟେ 10 ବଜେରୁ 4 ବଜେ ତକ୍ ଖୁଲା ରହୁଛେ। ଯଦି ଚା ପାନ ବିରତି 30 ମିନିଟ୍ ହେଲା, ବୋଇଲେ କିଏ ଚା ପିଇଗଲା କିମ୍ବା ପାନ ଖାଇଗଲା, ତାହେଲେ ସେଟା 30 ମିନିଟ୍ ବିରତି। ବିରତି ବୋଇଲେ କାଣା? 30 ମିନିଟ୍ ସାଡ଼େ ବୁଲା କିନ୍ଦ୍ରା ଟିକେ କଲେ। ତେବେ ଅଫିସର ଦୈନିକ କାର୍ଯ୍ୟ ସମୟ କେତେ? ଦେଖୁନ୍, ଇଟାକେ ଛାଣି କରି ଅଫିସର ଦୈନିକ କାର୍ଯ୍ୟ କେତେ? ତ ଦେଖୁନ୍ ଆପଣମାନେ, 10 AM ଅଛେ, କାଣା ହେଇଛେ? 10 AM, ସକାଲେ ଯେ 10 AM। ତ ଆମେ ଯଦି 12 ନିକେ ଯିମା, 12 ନିକେ ଯିମା ବୋଇଲେ କେତେ ଘଣ୍ଟା ମିଶୁଛେ ଇନେ? 2 ଘଣ୍ଟା ମିଶୁଛେ କି ନି? 10 3 2 ମିଶିଲେ 12 ଯିମା। ତାପରେ 12 ପରେ ଜାଗିର PM ହେବା। ଆମକେ କେନ୍ କେ ଯିବାର ଅଛେ? 4 PM କେ ଯିବାର ଅଛେ। ତ 12 ରୁ 3 କେତେ ମିଶାମା 4 PM ହେବା? 4 ଘଣ୍ଟା ମିଶେଇ ଦେବେ ବୋଇଲେ ଆମକେ 4 PM କେ ପହଞ୍ଚି ଯିମା। ତ ଦେଖୁନ୍ ତ, 10 ରୁ 12 କେ ଗନା 2 ଘଣ୍ଟା, 12 ରୁ 4 ଗନା 4 ଘଣ୍ଟା, ବୋଇଲେ 4 2 6 ଘଣ୍ଟା। ମୋଟ କେତେ ଘଣ୍ଟା ହେଲା? 6 ଘଣ୍ଟା। କିନ୍ତୁ ଇନେ କାଣା କହିଛେ? ଚାହା ଆଉ ପାନ ଖାଇବାର ଅଛେ, ବୋଇଲେ କାହାକେ ଚାହା ପିଇବାର ଅଛେ, କାହାକେ ପାନ ଖାଇବାର ଅଛେ। ତ ଇନେ ବିରତି ନେବା, ବିରତି ବୋଇଲେ ଇ ଛାଣି ଦେବା, ସେଟା ବୁଲା କିନ୍ଦ୍ରା ଟିକେ କରବେ, 30 ମିନିଟ୍ ଆମକେ କାଟବାର ପଡ଼ବା। ତ 6 ଘଣ୍ଟାକେ ମୁଇଁ ଏନ୍ତା ଲେଖି ପାରମି କେଁ? 5 ଘଣ୍ଟା 60 ମିନିଟ୍, ଏନ୍ତା ଲେଖି ପାରମି କେଁ? ଯେହେତୁ 1 ଘଣ୍ଟାକେ 60 ମିନିଟ୍ ହେସି, ବୋଇଲେ ମୁଇଁ 1 ଘଣ୍ଟା କାଁ କନି, 60 ମିନିଟ୍ କରିଦେନି। କାଏଁଯେ? ଯେହେତୁ ମତେ 30 ମିନିଟ୍ କାଟବାର ଅଛେ, ତ ମୁଇଁ କାଁ କରମି? 30 ମିନିଟ୍ଟା ଇନୁ କାଟିଦେମି। 30 ମିନିଟ୍ କାଟିଦେମି ବୋଇଲେ କାଣା ହେବା? 60 ରୁ 30 ଗଲେ 30 ମିନିଟ୍, ଆଉ ଏଟା ତ 0 0 ଘଣ୍ଟା, ତ 5 ରୁ 0 ଗଲେ 5, 5 ଘଣ୍ଟା। ତ ଆକ୍ଚୁଆଲରେ ତେବେ ଅଫିସରେ ଦୈନିକ କାର୍ଯ୍ୟ ସମୟ କେତେ? 5 ଘଣ୍ଟା 30 ମିନିଟ୍ କାମ କରସନ୍, ଆଉ ଚା ପାଏନ୍ର ଲାଗି 30 ମିନିଟ୍ ବିରତିଟା ନେସନ୍। ତ ଅଫିସରେ କାମ କେତେ ହଉଛେ? 5 ଘଣ୍ଟା 30 ମିନିଟ୍ଟା କାର୍ଯ୍ୟ ହଉଛେ।